ଆରେ ତେରତା ଯୁଗେ ତୁଇ ବି ଦିନେ ସିଂହାସନେ ହେଇଥିଲୁ ରଜା। ତେରତା ଯୁଗେ ତୁଇ ବି ଦିନେ ସିଂହାସନେ ହେଇଥିଲୁ ରଜା। ଆର୍ ଭରତ ବାଗିର୍ ଲୋକ୍ ମୁଣେ ବୋହି କରି କରିଥିଲା ତୋର୍ ପୂଜା। ଭରତ ବାଗିର୍ ଲୋକ୍ ମୁଣେ ବୋହି କରି କରିଥିଲା ତୋର୍ ପୂଜା। ଇତିହାସ ଥି ତୋର୍ ନାଁ ରହିଥିବା, ଇତିହାସ ଥି ତୋର୍ ନାଁ ରହିଥିବା, ଯୁଗ୍ ଯୁଗ୍ ତକ୍ କେଭେ ନେଇ ଯାଏ ମେଟି। ଜୁହାର, ୟୁକେ ଯୁଗେଶ୍ୱର ତାଣ୍ଡି ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନକୁ ସ୍ୱାଗତ। ଆଜ୍ ଗୁଟେ ହାସ୍ୟ ବ୍ୟଙ୍ଗ ଧର୍ମୀ ହାର୍ଟ ଟଚିଂ ଗୁଟେ କବିତା ଆପଣମାନକୁ ପରସିମି। କବିତା ହେଲା ଚଟି, ଯେନ୍ଟାକି ଗୁଣେ ଲାଗିଥିସି। ତ ଆସୁନ୍ ଶୁନମା କବିତା ଚଟି। କିଏ କହେସି ତୋତେ ହୀନ ହୋ ବୋଲି, ତୁଇ ମହାନ ହୋ ଗା ଚଟି। ଆରେ କିଏ କହେସି ତୋତେ ହୀନ ହୋ ବୋଲି, ତୁଇ ମହାନ ହୋ ଗା ଚଟି। ମନୁଷ୍ ତ ମନୁଷ୍, ଦେବତା ଭି ତୋର୍ ସାଙ୍ଗେ କେଭେ ନାଇଁ ହୁଏ କଟି। କିଏ କହେସି ତୋତେ ହୀନ ହୋ ବୋଲି, ତୁଇ ମହାନ ହୋ ଗା ଚଟି, ତୁଇ ମହାନ ହୋ ଗା ଚଟି। ତୋର୍ ଠାନେ ନାଇଁ ହିଂସା ଅହଙ୍କାର, ଆରେ ତୋର୍ ଠାନେ ନାଇଁ ହିଂସା ଅହଙ୍କାର, ଭଲ୍ ମନ୍ଦ କି ବାଛ୍ ବିଚାର ସଭେ ସମାନ ତୋର୍ ଆଁଖି। ଆର୍ ରୁଘା ବରୁଗିଆନୁ ରଜା ମନ୍ତ୍ରୀ ତକ୍ ଗୁଣେ ଯେନ୍ ଲାଗିଥିସୁ, ହେଟା ତୋର୍ ଅସଲ୍ ସାକ୍ଷୀ। ଇ ମନୁଷ୍ ପଛେ ପଟି ମାରବା, ଇ ମନୁଷ୍ ପଛେ ପଟି ମାରବା, ହେଲେ ତୁଇ କେଭେ ନି ମାରୁ ପଟି। କିଏ କହେସି ତୋତେ ହୀନ ହୋ ବୋଲି, ତୁଇ ମହାନ ହୋ ଗା ଚଟି, ତୁଇ ମହାନ ହୋ ଗା ଚଟି। ଆରେ ଢେଲ୍ ପଖନ୍ କାଦୋ କଣ୍ଟା ଆର୍ ଝଣ୍ଟାକେ ତୁଇ ସହେସୁ ଛାତିକେ ଡେରି, ଆର୍ ସହେବାର୍ ଗୁନ୍ ଥି ତୋର୍ ଆଗାଣେ ଗା ଇ ଧରତି ବି ଯିବା ହାରି। ମାଗି ଖିଆନୁ ମାଥେବର୍ ତକ୍, ମାଗି ଖିଆନୁ ମାଥେବର୍ ତକ୍, ତୋର୍ ମାୟାକେ ଆଏଜ୍ ତକ୍ କିହେ ନାଇଁ ପାରି କାଟି। କିଏ କହେସି ତୋତେ ହୀନ ହୋ ବୋଲି, ତୁଇ ମହାନ ହୋ ଗା ଚଟି, ତୁଇ ମହାନ ହୋ ଗା ଚଟି। ନେତା ମନ୍ତ୍ରୀର୍ ଦେହେ ଉପରକେ ଗା କେଭେ କେନ୍ତା ହେସୁ ତୁଇ ଫିକା। ନେତା ମନ୍ତ୍ରୀର୍ ଦେହେ ଉପରକେ ଗା କେଭେ କେନ୍ତା ହେସୁ ତୁଇ ଫିକା। ଆର୍ ଯେଭେ ଫିକା ହେସୁ, ଟିଭି ମୋବାଇଲ୍ ଥି ଅହରହ ଦେସୁ ଦେଖା। ଯେଭେ ଫିକା ହେସୁ, ଟିଭି ମୋବାଇଲ୍ ଥି ଅହରହ ଦେସୁ ଦେଖା। ହେତ୍କି ବେଲକେ ତୋର୍ ଭଉ ବଢ଼ୁଥିସି ପଛେ, ହେତ୍କି ବେଲକେ ତୋର୍ ଭଉ ବଢ଼ୁଥିସି ପଛେ, ନାଇଁ ଯାଏ କେଭେ ଘଟି। କିଏ କହେସି ତୋତେ ହୀନ ହୋ ବୋଲି, ତୁଇ ମହାନ ହୋ ଗା ଚଟି, ତୁଇ ମହାନ ହୋ ଗା ଚଟି। ଦଉଲ୍ ଭିତରକେ ଢୁକି ଗଲେ ମନୁଷ୍, ଦଉଲ୍ ଭିତରକେ ଢୁକି ଗଲେ ମନୁଷ୍, ତୋତେ ବାହାରେ ଦେଇଥିସି ରଖି। ମହାପୁରୁଷ୍ ଠାନେ ଲୟ ନାଇଁ ତାର୍, ଜହ ତୋର୍ ଉପରେ ଥିସି ଆଁଖି। ଆର୍ ନିଘା ରଖିଥିସି ଅହରହ ତୋତେ, ନିଘା ରଖିଥିସି ଅହରହ ତୋତେ, ଭାଏଲ୍ ନେଇଯିବା କିଏ ବେଟି। କିଏ କହେସି ତୋତେ ହୀନ ହୋ ବୋଲି, ତୁଇ ମହାନ ହୋ ଗା ଚଟି, ତୁଇ ମହାନ ହୋ ଗା ଚଟି। ଧୁଇଲ୍ କାଦୋ ଦିହେଁ ତୋର୍ ଲାଗିଛେ ବୋଲି କେଁ ଦଉଲ୍ ଭିତର୍ ତୋତେ ମନା। ଛନ୍ଦ କପଟର୍ ଧୁଇଲ୍ ସରସର୍ ହେଇ ବି ମନୁଷ୍ କରସି ଦେଖ ତ ଆନା ଜାନା, ଆରେ କରସି ଦେଖ ତ ଆନା ଜାନା। ଫେର୍ ବି ତୁଇ କେଭେ ରିସା ନାଇଁ ହଉ, ପାର୍ କରୁଥିସୁ ଘାଟି। କିଏ କହେସି ତୋତେ ହୀନ ହୋ ବୋଲି, ତୁଇ ମହାନ ହୋ ଗା ଚଟି, ତୁଇ ମହାନ ହୋ ଗା ଚଟି। ଆରେ ଫବି ଯାଉଥିସୁ ଯାହିଁ ଗଲେ ବି ଗା, ଫବି ଯାଉଥିସୁ ଯାହିଁ ଗଲେ ବି ଗା, ହଲିପଟ ହେଇ ଜୁଲି। ଆର୍ ଜୁଲି ଭାଙ୍ଗି ଗଲେ କଥା ସରିଗଲା, ଆରୁ କାହିଁରେ ନାଇଁ ପାରୁ ଚଲି, ଆରୁ କାହିଁରେ ନାଇଁ ପାରୁ ଚଲି। ଜୁଲିଟେ ଆନଲେ ବି ନାଇଁ ଫବେ ତତେ, ଜୁଲିଟେ ଆନଲେ ବି ନାଇଁ ଫବେ ତତେ, ମନ୍ ଯାଏସି ତୋର୍ ଫାଟି। କିଏ କହେସି ତତେ ହୀନ ହୋ ବୋଲି, ତୁଇ ମହାନ ହୋ ଗା ଚଟି, ତୁଇ ମହାନ ହୋ ଗା ଚଟି। ଇ ମନୁଷ୍ କେଭେ ବି ଦେଇ ନାଇଁ ପାରେ ତୋର୍ ସେବା ଭକତିର୍ ଦାମ୍। ଇ ମନୁଷ୍ କେଭେ ବି ଦେଇ ନାଇଁ ପାରେ ତୋର୍ ସେବା ଭକତିର୍ ଦାମ୍। ଲାଖେ ଟଙ୍କାକେ ତୁଇ ଘିନା ହେଲେ ବି ଗା, ପାହା ତଲେ ତୋର୍ ଠାନ୍। ଲାଖେ ଟଙ୍କାକେ ତୁଇ ଘିନା ହେଲେ ବି ଗା, ପାହା ତଲେ ତୋର୍ ଠାନ୍। ଦୁଃଖ୍ ଭୁଲି ସେବା ଫେର୍ ବି କରୁଛୁ, ଆରେ ଦୁଃଖ୍ ଭୁଲି ସେବା ଫେର୍ ବି କରୁଛୁ ଦିନ୍ ରାଏତ୍ ତୁଇ ଖଟି। କିଏ କହେସି ତୋତେ ହୀନ ହୋ ବୋଲି, ତୁଇ ମହାନ ହୋ ଗା ଚଟି, ତୁଇ ମହାନ ହୋ ଗା ଚଟି। ଆରେ ତେରତା ଯୁଗେ ତୁଇ ବି ଦିନେ ସିଂହାସନେ ହେଇଥିଲୁ ରଜା। ତେରତା ଯୁଗେ ତୁଇ ବି ଦିନେ ସିଂହାସନେ ହେଇଥିଲୁ ରଜା। ଆର୍ ଭରତ ବାଗିର୍ ଲୋକ୍ ମୁଣେ ବୋହି କରି କରିଥିଲା ତୋର୍ ପୂଜା। ଭରତ ବାଗିର୍ ଲୋକ୍ ମୁଣେ ବୋହି କରି କରିଥିଲା ତୋର୍ ପୂଜା। ଇତିହାସ ଥି ତୋର୍ ନାଁ ରହିଥିବା, ଇତିହାସ ଥି ତୋର୍ ନାଁ ରହିଥିବା, ଯୁଗ୍ ଯୁଗ୍ ତକ୍ କେଭେ ନାଇଁ ଯାଏ ମେଟି। କିଏ କହେସି ତୋତେ ହୀନ ହୋ ବୋଲି, ତୁଇ ମହାନ ହୋ ଗା ଚଟି। କିଏ କହେସି ତୋତେ ହୀନ ହୋ ବୋଲି, ତୁଇ ମହାନ ହୋ ଗା ଚଟି। ମନୁଷ୍ ତ ମନୁଷ୍, ଦେବତା ଭି ତୋର୍ ସାଙ୍ଗେ କେଭେ ନାଇଁ ହୁଏ କଟି। କିଏ କହେସି ତୋତେ ହୀନ ହୋ ବୋଲି, ତୁଇ ତୁଇ ମହାନ ଓ ଗାଛଟି, ତୁଇ ମହାନ ଓ ଗାଛଟି, ତୁଇ ମହାନ ଓ ଗାଛଟି। ଧନ୍ୟବାଦ, ଜୁହାର। ମନକେ ଆଏଲେ ଲାଇକ୍ଟେ କରବେ, ଆର୍ ତହକାବାର୍କେ କମେଣ୍ଟ କରବେ, ଆର୍ ମତେ ଟିକେ ଆଗକେ ନେବାର୍କେ ସବସ୍କ୍ରାଇବ୍ଟେ କରବେ।